ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog. ତ ଆଜିର୍ ବ୍ଲଗ୍‌ଟା ମାନେ ବ୍ଲଗ୍ ନାଇଁ ସେ, ଗୋଟେ ଶିକ୍ଷା ଲାଗି ବନା ହେଇଛେ। ତ ଚାଲନ୍, ଭିଡିଓକେ ଦେଖନ୍, ଜାନିଯିବେ କେନ୍ ହିସାବରେ ଭିଡିଓଟା ବନା ହେଇଛେ। ଦେଖ ଶଲା, ଇ ଆମର ସୁନୀଲ ଅରନ୍ ଛଡ଼ାକେ ଛାଣି ଦେଖ, କେନ୍ତା ଭୁରକୁଟି କରିଛେ। ଅଛନେ କିତା ହୋଲି ଖେଲା କେ, ତାପରେ ମୁଇଁ କହୁଛେଁ। ଦେଖ, ଦେଖ, ଇତାକେ। ଏ ପିଣ୍ଟୁ ଗେଡ଼ା, ତେତେ ଆଜ୍ ଗର୍ଜା ମନା ଶଲା, ତୋକେ ହୋଲି ଖେଲି ଯାବେ ବେଲା କେତେ ଭଣାର କଲା ମାଖି ଦେଇଛୁ ନେ ରେ। ତୋକେ ରଙ୍ଗ ଫଗୁ ଫୁଗା ଆଜିର୍ ଦିନେ ନେ ମିଲଲା ଶଲା, ଭଣାର କଲାକେ ମାଛ ଅରନ୍ ଛଡ଼ା। ଇ ଆମର ଅରନ୍ ଛଡ଼ା ସୁନୀଲ ଆସଲା ପଜାଡୁ ଆର୍ ତ ଇନ୍ତି ଖନେ ରଙ୍ଗ ଖନେ ଦି ତାଲାର ହେପି ହୋଲି ବୋଲଛେ। ଶଲା ମୁଇଁ ଦେଖୁଛେ କେନ୍ ରେ ଚିହ୍ନି ହେବା ନି, ଦେଖୁଛେ କେନ୍ତା କଲିଆ ଦିଖୁଛେ। ଶଲା ଭଣାର କଲାକେ ମାଖି ଦିଛେ ଆଜିର୍ ଦିନେ। ଦେଖ ତ, ମୁଇଁ ଘିଚି କର ଗୋଟରା ବଡ଼ ଚରାଟ କର ଲଗେଇଦେନି। କହେନି, ଏ କେନ୍ ଶଲା ରେ ବୋଲି ଫେର କହୁଛେ ତ ଦା ମୁଇଁ ସୁନୀଲ। ଶଲା ତୋକେ ଆଜିର୍ ଦିନେ ଫଗୁ ନି ମିଲା, ତୁଇ ଭଣାର କଲାକେ ମାଖି ଦିଛୁ ନି ରେ ବୋଲ। ସେ କହେଲା ନି ତ ଦା, ଇଟା ହଉଛେ ହୋଲି ଦିନ, ହୋଲି ଦିନ ଏନ୍ତା ଗେଲ ଗର୍ଦା ହେବାର କଥା। ହୋ ରେ ଶଲା ଅରନ୍ ଛଡ଼ା, ତୁଇ ହୋଲି ଦିନେ ଗେଲ ଗର୍ଦା ହେବୁ ଯେ ଶଲା ଭଣାର କଲାକେ ମାଖବୁ କେଁ? ରଙ୍ଗ ଫଙ୍ଗ ଟିକେ ଧର, ଆରାମ ସେ ମାଖ, ଲୋକକେ ବି କହ, ତୁଇ ଦିଲ ସେ ବି ହୋଲି ମନା, ତୁଇ ଯେନ୍ତା କର। ଯେତେବେଲେ ମୁଇଁ କହେଲି, ର ର ଜାନବୁ, ଉଛେ ତମ ତେନି ଭଣାର କଲା ତୁଇ ଗେଲ ଗର୍ଦା ହଉଛୁ ହୋଲି ଦିନେ, ଉଛେ ଟାଇମ୍ ଯେତେବେଲେ ଗାଧି ଗନୁ ବନ୍ଧକେ, ତ ଗଲା ଗାଧି, ତ ସାବୁନ ନିଛେ, ମୁଇଁ ସେ ନିଛେ, ତ ମାଖଲା ଗୁଟେକେ ସରେଇ ଦେଲା, ଖପେଇ ଦେଲା, ଗୁଟେ ସାବୁନ ଖପେଇ ଦେଲା। 2 ନମ୍ବର ସାବୁନ ମକେ ମାଖେ ତ ଦା ତୋର ସାବୁନ ବି ଦିନା କେନ୍ତା ହେଲା ଅରନ୍ ଛଡ଼ା, ଶଲା ଭଣାର କଲା ମାଖବୁ, ଆଇଞ୍ଚେ ଆର୍ ମାଖବୁ, ହୋଲି ମନୁଛେ। ତାରଟା ତ ମାଖଲା ମାଖଲା, ମୋରଟା ମାଖଲା, ମୋରଟା ତ ମାଖଲା ମାଖଲା, ଶଲା ଆମର ପିଣ୍ଟୁ ବି ନି ଥିଲା, ତାରଟାକେ ବି ବେଟି ଆନଲା ମାଖି ଦଉଛେ, ଶଲା ତିନ୍ ତିନ୍ଟା ସାବୁନ ମାଖି ଦଉଛେ। ଦେଖନୁ ହୋଲି ଦିନେ ଭଣାର କଲା ମାଖି ଦଉଛେ, ଶଲା ଆରୁ ବୋଲୁଛେ କି ନି ଗେଲ ଗର୍ଦା ହଉଛେ। ତ ତିନ୍ଟା ସାବୁନ ମାଖି ସାରଲା କେ ମୁଇଁ ବୋଇନି, ଶଲା ଆର୍ କେବେ ଯଦି ଏନ୍ତି ଭଣାର କଲା ମାଖଲୁ, ତୋକେ ହେଁ ବେଟବି ଆରୁ ସରାଟ ସରାଟ ଆବନ ପଣେ ପିଟି ଦେବି ଆର୍ ଘରୁ ନିକଲି ଦେବି ଆର୍ କେବେ ଯଦି ଏନ୍ତି ଭରକୁଟି କଲୁ ବିଲେ ବେଲି। ତ ସେ ବେଲା ନି ଦୋଦା ଆର୍ ମୁଇଁ କେବେ ଏନ୍ତି ନି କରା ବେଲା। ତ ଠିକ୍ ଅଛେ ଚାଲ ବଇନି, ତିନ୍ଟା ସାବୁନ ମାଖି ସାରଲା, ଘର ଆସଲା। ଇଟା ତ ଗଲା ଆମର ଶଲା ଅରନ୍ ଛଡ଼ା ସୁନୀଲର କଥା। ତ ଇଛନ୍ ଗୁଟେ ଇତାକେ ଦେଖ ଯେନ୍ ରକମ କରୁଛେ ହୋଲି ଦିନେ। ଶଲା ହୋଲି ଖେଲଗା ରଙ୍ଗ ମାଖ ବେଲାକେ ଉଲା ଖେସରା ଯେନ୍ ହିସାବେ ଅଛେ, ଟିକେ ଦେଖ ତାକେ ଆର୍ ତାପରେ ମୁଇଁ କହୁଛେ। ଇତାକେ ଦେଖିଲେ ତ ଯେନ୍ତା ଲାଗୁଛେ କି ଦେବତା ଭୋଜ ଚଗିଥିବା। ମୁଇଁ ତ ଦେଖିଦେଲି, ଭାବିନେଲି ଦେବତା ଭୋଜ ଚଗିଥିବା। ହିଁ ଦେଖ ତ ଯେନ୍ ଉଲା ଉଲୁଛୁ ରେ ବାବୁ, ତୋକେ ହୋଲି ଦିନେ ରଙ୍ଗ ଖନେ ମାଖ, ଗେଲ ଗର୍ଦା ହ, ହୋଲି ଭଲସେ ମନା, ଖୁସ୍ ସେ ମନା ବଏଲାକେ ଶଲା ଇ ଉଲୁଛୁ ଇ ସୁଖା ଭଟା ତି ଯେଟା କେନ୍ତା ଲାଗୁଛେ ତୋକେ? ଉଲିବାର ଭୁରକୁଟିକେ ଦେଖଲି ଆର୍ ତାକେ କହେଲି, ଆରେ ବାବୁ, ତୁଇ ହୋଲି ଦିନେ ଆରାମ ସେ ଆ, ରଙ୍ଗ ମାଖ, ଖୁସ୍ ସେ ନାଚ ଡେଗ୍, ଇନ୍ତି ଉଲା ଖେସରା ଆର୍ କଲୁ ବେଲେ ଆର୍ ଥରେ ଯଦି ଦେଖଲି, ତୋକେ ଦେଖୁଛେଁ ବେଲି। ଆର୍ ସେ ବି ବେଲା ଆର୍ ମୁଇଁ କେବେ ଏନ୍ତି ଉଲା ଖେସରା ନି କରେଁ। ତ ଆରାମ ସେ ହୋଲି ମନାବାର ଉଦ୍ଦେଶ୍ୟ ହଉଛେ, ତ ଯେନ୍ ମାନେ ବି ହୋଲି ମନଉଛନ୍, ଆରାମ ସେ ରଙ୍ଗ ମାଖନ୍, ଭଲ୍ ସେ, ଖୁସ୍ ସେ, ଦିଲ୍ ଖୁସ୍ ସେ ମନାହନ୍, ସବକେ ପ୍ୟାର ଦେଅନ୍, ସ୍ନେହ ମମତା ବାଟନ୍। ହୋଲି ଭଲିଆ ଦିନରେ ଏନ୍ତା କେଁ ଯେ କରନ୍, କାହାରିର ଅସୁବିଧା ନି ହୋ, ସେ ହିସାବରେ ରଙ୍ଗ ମାଖ, ରଙ୍ଗ ଦିଅ, କାହାରିକେ ମନା ନାଇଁ। ତ ଦିଲ୍ ଖୁସ୍ କରି ମନାମା, ସବକେ ପ୍ୟାର ଦେମା, ହୋଲି ପର୍ବ ସବକର୍ ଲାଗି ସମାନ ଏ। ତ କେଁ ଯେ ତମେ ଏନ୍ତା ରଙ୍ଗ ଫଙ୍ଗ ମାଖବ ଆର୍ ଲୋକର୍ ମାନେ ଅସୁବିଧାରେ ନି ପଡ଼ବାର ଅଛେ, ସେ ହିସାବେ ହୋଲି ମନାମା ଦିଲ୍ ଖୁସ୍ ସେ। ତ ଆଜିର୍ ବ୍ଲଗ୍‌ଟା ଏତ୍କି ଥିଲା। ତ ଚାଲନ୍ ନେକ୍ସଟ ବ୍ଲଗ୍ ତକ୍, ଟାଟା, ବାଏ ବାଏ, ଜୟ ମା ସମଲେଇ।